Good morning, most welcome to my new vlog. ଆଉ ଇଟା ଆଇଫୋନରେ ମୁଇଁ ବ୍ଲଗ୍ ସୁଟ୍ କରୁଛେଁ। ମୋର୍ ଫୋନ୍ ତ ଆଦେ ରଖା ହେଇଛେ ଇଠାନେ, ଆଦେ ଇଠା। ଆଉ ଇଟା ଆଇଫୋନରେ ସୁଟ୍ କରୁଛେଁ, କାଏଁ କି ତାମାନେ କାମ୍ ଯାଇଛନ୍, ତ ଆଇଫୋନକେ ଘରେ ଛାଡ଼ିକି ଯାଇଛନ୍, ସେଥିର୍ଲାଗି ବୋଲି। ଆଉ ତମକୁ ମାନକୁ ମୋର୍ ଲୁକ୍ କେନ୍ତା ଲାଗୁଛେ? ମୁଇଁ ଫାଇନାଲି ମୋର୍ ବାଲ୍ ପରମାନେଣ୍ଟ ଷ୍ଟ୍ରେଟନିଂ କରେଇ ଦେଇଛେଁ। ଆଉ ମୋର୍ ସୁନା, ଆବା ଦେ ତ ଗୁଟେ, ଆବା। ଓହୋ, ଆଉ ଗୋଟେ ଦେ, ଆରେ। ଦେଖ, ମୁଡ଼କେ ଦେଖେଇ ଦେସି। ତ ମୋର୍ ବାଲ୍ ବହୁତ ଖରାପ ହେଇଯାଇଥିଲା ଆକ୍ଚୁଆଲି, ପୁରା ଛିଡ଼ି ଛିଡ଼ି ଯାଉଥିଲା ମଝିନୁ। ତ ହେଥିଲାଗି ବୋଲି ମୁଇଁ ଡିସାଇଡ୍ କଲି କି ବାଲ୍କେ ଟିକେ ପରମାନେଣ୍ଟ ଷ୍ଟ୍ରେଟନିଂ କରିଦେସି। ଆଉ ରାନୀକେ ସମଝାମି କି ବାଲ୍ ସଙ୍କଲିମି ତ ନାଇଁ ହେସି, ସେଥିର୍ଲାଗି ବୋଲି। ତ ଫାଇନାଲି ମୁଇଁ ବାଲ୍ ଷ୍ଟ୍ରେଟ୍ କରିଦେଲି। ଆଉ କାହାକେ କାହାକେ ମୋର୍ ବାଲ୍ ଷ୍ଟ୍ରେଟ୍ କରବାର୍ ଭଲ୍ ଲାଗଲା, ମତେ କମେଣ୍ଟରେ ବତାବ। ଆଉ ବହୁତ ଦିନ ହେଇଗଲାନ ମୁଇଁ ବ୍ଲଗ୍ ବି ନାଇଁ ବନେଇ। 4 ଦିନ 5 ଦିନ ହେଲା ଟାଇମ୍ ନାଇଁ ମିଲବ ନା ଆକ୍ଚୁଆଲି, କାଣା କରବ ହେଲେ କହ। ତ ଟାଇମ୍ ନାଇଁ ମିଲଥାଇ, ତ ବହୁତ ଦିନ ପରେ ଇଟା ବ୍ଲଗ୍ଟେ ସୁଟ୍ କରୁଛେଁ। ତ ଫିଲହାଲ ତାମାନେ ତ କାମ୍ ଯାଇଛନ୍, ଆଉ ଆଜ୍ ହଉଛେ ମୋର୍ ଷ୍ଟ୍ରେଟନିଂ କରବାର 3 ନମ୍ବର ଦିନ। ତ ଆଜକେ ମତେ ଯିବାର ଅଛେ ହେୟାର ୱାଶ୍ କରି ଆଉ ଫିର୍ ସେ ଷ୍ଟ୍ରେଟନିଂ କରବେ, ଯେନ୍ଟା କି ପୁରା ପରମାନେଣ୍ଟ ହେବା। ଟିକେ ଟିକେ ମାନେ ଟେଢ଼ା ମେଢ଼ା ଯେନ୍ ହେଇଯାଇଥିସି, ତାଟାକେ ମାନେ ଫିର୍ ସେ ସେମାନେ ୱାଶ୍ କରିକିରି ଷ୍ଟ୍ରେଟନିଂ କରିଦେବେ, ଯେନ୍ଟା କି ପୁରା ଷ୍ଟ୍ରେଟ୍ ହିଁ ଥିବା। ତ ଆଜକା ସନ୍ଧ୍ୟାରେ ଯିମି, କାହିଁକି ତାମାନେ ତ ଅଛେ ନାଇଁ ନ ଘରେ, କାମ୍ ନୁ ଆସବେ ବେଲେ ଯିମୁ ସନ୍ଧ୍ୟାରେ। ତ ତମକୁ ମାନକୁ ଦେଖାମି କାଣା କାଣା କର୍ମା, କାଣା କାଣା ନାଇଁ। ଆଉ ଆଜି ଦେଖ କେତେଟା ପାଣ୍ଡୁ ଅଛେ ତାନେ। ଦେଖ, ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ, ସାତ। ଏଇଟା ଗୋଟେ ପାଣ୍ଡୁ ଆମର ଆଠ। ଏଇଟା ଗୋଟେ ବଡ଼ ପାଣ୍ଡୁ, ଆଠଟା। ଆମର ଘରେ ଆଠଟା ଟେଡି ବିୟର ଅଛନ୍, ଦେଖିଛ? ଆଠଟା ଟେଡି ବିୟର। ତାର ସାଙ୍ଗେ ସାଙ୍ଗେ ଆଦେ ଗୋଟେ ବାବୁଟେ ଅଛେ, ଛୋଟଟେ ବାବୁଟେ ଅଛେ। ଆଉ ଆଦେ ଗୋଟେ ଆମର ନିନିଟେ ଅଛେ, ଇନ ଛୋଟୁ ନିନିଟେ ଅଛେ। ରାନୀ, ମଛଲି ଜଲ କି ରାନୀ ଧରତା, ମଛଲି ଜଲ କି। ଏ ରାନୀ ମା, ବାବୁକେ କାଉ କାଉ କରିଦେ, କାଉ କାଉ, କାଉ କାଉ। ହଁ, କାଉ କାଉ, କାଉ କାଉ। ଝୁଲ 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 ଝୁଲ, ଝୁଲ ଝୁଲ। ଆବା ଦେ ଦେ, ଆବା, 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 ଆବା ଦେ ଦେ। ଦେଖ ତ, ତାର ବେଗକେ କଣା କରିଦେଲା ଯେ ପଛାଡୁ। ଆବା ଦେ ଗୋ, ଆବା। ରାନୀ ମା, ଆବା ଗୁଟେ ଦେଇ ଦେ। ନାଇଁ ଦିଏ, ଦେଖୁଛ? ଦେଇ ଦେ। ବାহ, ବହୁତ ଜିଦ୍ଦି ନା ତୁ ନା? ହେଁ? ରାନୀ? ରାନୀ, ରାନୀ। ଦେଖୁଛ କେନ୍ତା ଖେଲୁଛେ, ଶୁନବା ନାଇଁ କଥା। ଆଉ ବହୁତ ଲୋକ୍ ମତେ ପଚରୁଥିଲ କି ଦିଦି, ତୁମେ କେନ୍ ଠାନୁ ଷ୍ଟ୍ରେଟ୍ କରାଲ, କେନ୍ ଠାନୁ ଷ୍ଟ୍ରେଟ୍ କରାଲ? ତ ମୁଇଁ ତାକର୍ ଆଇଡି ସାଙ୍ଗେ ହିଁ ମାନେ କୋଲାବରେସନ୍ କରିଛେଁ। ତ ତମେ ଯାଇକି ତାକର୍ ସାଙ୍ଗେ ଡାଇରେକ୍ଟ କଥା ଲାଗି ପାରବ। ଆଉ ଦେଖ, ଲେନ୍ଥ ହିସାବେ ହେସି, ଲେନ୍ଥ ହିସାବେ ଷ୍ଟ୍ରେଟନିଂ ହେସି। ତୁମର ଯେତେ ଲେନ୍ଥ ଥିବା ହେତେ ପଇସା ଲାଗ୍ବା, ଯେତେ କମ୍ ଥିବା ହେତେ କମ୍ ଲାଗ୍ବା। ତ ମୋର୍ ତ ହେନ୍ତେ ବି ବହୁତ ଲମ୍ବା ଥିଲା, ବାକି ମୁଇଁ ଟିକେ ଛୋଟ୍ କରେ କହେଲି ବାଲ୍କେ, ଦେଖି ପାରୁଥିବ ଆଜି। ଆଉ ଯେତେବେଲେ ଦେଖ, ମୋଟା ଥିସି ନା ବାଲ୍, ଆଉ ଟିକେ ଫ୍ରିଜି ଥିସି ବେଲେ ବାଲ୍ ବହୁତ ଛୋଟ୍ ଦିଖ୍ସି, ଲେକିନ୍ ଷ୍ଟ୍ରେଟ୍ ହେଇଗଲା ବେଲେ ବହୁତ ଲମ୍ବା ହେଇଯାଏସି। ତ ମୋର୍ଟା ବି ହେନ୍ତା ଲମ୍ବା ହେଇଯାଇଥିଲା, ତ ଲେକିନ୍ ବହୁତ ତଲ୍ ଆଡ଼େ ରଫ୍ ହେଇଯାଇଥିଲା, ବହୁତ ଖରାପ ହେଇଯାଇଥିଲା ବାଲ୍। ତ ମୁଇଁ ହେଟାକେ କଟେଇ ଦେଲି। ତଲେ ପଡ଼ିଥିଲା, ତଲେ ବୋଇଲେ ବେଡ୍ରେ ପଡ଼ିଥିଲା। ତ ହେଟା କଟେଇ ଦେଲି, ଆଉ ଫିଲହାଲ ପୁରା ଷ୍ଟ୍ରେଟ୍ ଅଛେ ମୋର୍ ବାଲ୍। ମତେ ତ ବହୁତ ଭଲ୍ ଲାଗୁଛେ। ତମକୁ କେନ୍ତା ଲାଗୁଛେ ମତେ କମେଣ୍ଟ ବତାବ। ଦେଖ, ହେଁ, ଆରେ ଦେଖ, ଇଠାନୁ ରୁଆଁ ବହରଉଛେ ଆଉ ମୁହଁ ତେ ଖାଉଛେ। ଗଗଟା! ନାଇଁ କନ୍ ବେଟା, ଗଗଟା। ଛି, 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 ଛି। ଦେଖୁଛ, ଦେଖୁଛ? ରାନୀ, ଗଗଟା, ନାଇଁ ଖନ୍ ବେଟା, ଗଗ। ଛି, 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 ଛି। ଛି, ଛି, ଛି। ହସି ଦେ ଟିକେ, ହସି ଦେ। ଆବା ଦେ ଦେ, ଆବା। ମୁଆ। ତ ଇଦି ଫିଲହାଲ ମୁଇଁ ଇହାଦେ ଦେଖ, ଟୋପିଆରେ ଦାଏଲ୍ ବସେଇ ଦେଇଛେଁ, ଫିଲହାଲ ରାନ୍ଧବା ଷ୍ଟାର୍ଟ ନାଇଁ କରେ। ଆଉ ଆଲୁ ଫୁଲକୋବିଟା ଭାଜ୍ମି ଆଜକେ, ତ ଆପନେ ତ ନାଇଁ ନ, କାଣା ହେଲେ ରାନ୍ଧମି, ଭାତ ଦାଲ୍ ଟିକେ ରାନ୍ଧମି, ଆଉ ଚିଙ୍ଗୁଡ଼ି ଚୁରା ଟିକେ ଭାଜ୍ମି ଆଉ ଖାଏମି। ଆଉ ଇଦି ଦେଖ, ଆରେ ବର୍ଷା କେନ୍ତା ହେଇଛେ ଯେ ପାନି, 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 ପାନି ହେଇଯାଇଛେ। ଫିର୍ ବାଦଲ ପାଗ କରିଛେ ତାଏଲ୍, ହେବା ଲେଖେ ଲାଗୁଛେ ବର୍ଷା ତ, ତ ଦେଖୁଁ। ତ ଫିଲହାଲ ମୁଇଁ ଗାଧି ଗୁଧା କରି ପଲେଇ ଆସ୍ଲି ନ ପୁରା ଆଦେ। ଆଉ ଆଜ୍ ସନ୍ଧ୍ୟାରେ ଯିମି, ହେୟାର ୱାଶ୍ କରାବାର ଅଛେ, ଷ୍ଟ୍ରେଟନିଂ କରାବାର ଅଛେ ଫିର୍ ସେ, ଯେନ୍ କି ପରମାନେଣ୍ଟ ଥିବା। ତ ଫିଲହାଲ ମୁଇଁ ଏଛେନ୍ କାଁଦେ ଭଜା ବସେଇ ଦେଇଛେଁ, ଭାତ ବି ହେଇଗଲାନ, ଦାଏଲ୍ ବି ହେଇଗଲାନ। ଜଣକର୍ ଲାଗି କେତେ ରାନ୍ଧବ? ଗିଲାସେ ଚାଉଲ୍ ରାନ୍ଧି ଦେଲେ ସରି ଯାଏସି। ରାନୀ ଆଉ ମୁଇଁ ଖାଏସି, ରାନୀ ତ ଜହ ଖାଏ ବି ନାଇଁ ହେନ୍ତା। ତ ଏଛେନ୍ ଫିଲହାଲ ଭଜା ଟିକେ ବସେଇ ଦେଇଛେଁ। ଆର୍ ଦେଖ, ଆଲୁ ଫୁଲକୋବି ଭଜା। ଆଜ୍ ବୁଧବାର ହେ ନା, ତ ଦେଖମା, ଟିକେ ଚିଙ୍ଗୁଡ଼ି ରଖିଛେଁ, ଟିକେ ଭାଜ୍ମି ଯଦି ମନ୍ ଲାଗ୍ବା ବେଲେ। ଆଉ ଦେଖ, ଇ ଫେସ୍ ୱାଶ୍ ମୁଇଁ ମଗେଇଥିଲି ମିଶୋରୁ, ପାପାୟାର ବାୟୋଟିକ୍ର ଏ, ଡିପ୍ କ୍ଲିନଜିଂ ଫେସ୍ ୱାଶ୍। ବହୁତ ବଢ଼ିଆ, ବହୁତ ବଢ଼ିଆ କାମ୍ ଦେସି ପୁରା। ଅଏଲି ସ୍କିନ୍ ଲାଗି ତ ବହୁତ ବଢ଼ିଆ ଅଛେ, ଆଉ ସବୁ ଅଲ୍ ଟାଇପ୍ ସ୍କିନ୍ ଲାଗି ହିଁ ବେଷ୍ଟ ଅଛେ ଏଇଟା। ମତେ ତ ବହୁତ ଭଲ୍ ଲାଗଲା। ଆଉ ଯେନ୍ ମାମାଅର୍ଥର ମୁଇଁ ୟୁଜ୍ କରିଥିଲି, ୟାଦେ ରାଇସ୍ ଫେସ୍ ୱାଶ୍, ସେଟା ବି ବେଷ୍ଟ ଅଛେ, ବଟ୍ ହେଟା ବି ଅଲ୍ ସ୍କିନ୍ ଟାଇପ୍ର ଏ ପୁରା, ଏଟା ବି ବହୁତ ବଢ଼ିଆ ଅଛେ ପୁରା। ତ ଫିଲହାଲ ଆଜି ଆଜ୍ଞା କାମ କୁମା କରିକିରି ପଲେଇ ଆସଲିନ, ବର୍ଷା ହଉଛେ ବହୁତ ଜୋର। ଆଉ ଏଛେନକେ 2 ବଜେ ଆନିଛନ୍ ମାଂସ, ହେଁ ବୋ। ଆଉ ବନାବାର ତୟାରୀ କରୁଛନ୍ ଆଜି। 4 ବଜେ ଯିମା ସାଲୁନ। କାଇଁ ଯିମି? ହେଁ, ମୁଇଁ ନାଇଁ ପାରେ ବୋ, ଯ ଟିକେ ଯ। ମା ଶୋଇଛନ୍ ମଝି କମରାତି। ମୁଇଁ ବୁଢ଼ୀଟେ ଅଛେ, ପହଞ୍ଚି ନାଇଁ ପାରେ ବୋର୍ଡ ତକ୍। No, no, no. ମାନେ ମାଂସ ରାନ୍ଧସନ୍ ବେଲେ ଖାଲି ମୋର୍ ଗୁଟେ ହି କାମ୍ ଥିସି। କାଁ କାମ୍ ଥିବା ତମେ ମାନେ ଗେସ୍ କରିକିରି ବତାବ। ଆଉ ଖାଲି ମତେ ମାଂସ ଧୁଆସନ୍। କାଁ ହେଲା ଯେ କିଏ ଜାନିଛେ, ନିଜେ ନାଇଁ ଧୁଅନ୍ ବାକି। ମୋର୍ ହାଇଟ୍‌ଟା ଟିକେ ଛୋଟ୍ ଅଛି ଯେ ମୁଇଁ ପହଞ୍ଚି ନାଇଁ ପାରେଁ ସେ ଆମର୍ ମଝି କମରାର ବୋର୍ଡ ଥାନକି। ଆଇ ମାନେ ଜବରଦସ୍ତି କହୁଥିସନ୍। କାଁ କର୍ମା? ହେତେ ହି ପ୍ରୋବ୍ଲେମ୍ ହେସି। ସର୍ଟ ହାଇଟେଡ୍ ଟୁକେଲ୍ ମାନଙ୍କର ହେଟା ପ୍ରୋବ୍ଲେମ୍। ଉପର ଜିନିଷ୍ କିଛି ଛିଁ ନାଇଁ ପାର ଜଲ୍ଦି। ତ ଇନୁ ଏଛେନ୍ ଫିଲହାଲ ଭାତ୍ ଖାଇମି କହ ତ। ବହୁତ ଲେଟ୍, ବହୁତ ଲେଟ୍, ପାଗଲ ହେଇଯିବ। ତ ଫିଲହାଲ ବାଲ୍ ଦେଖି ପାରବ କେନ୍ତା କୁହା ଦିଶୁଛେ ପଛଆଡ଼ୁ। ମତେ ଟିକେ ଭଲ୍ ନାଇଁ ଲାଗଲା। ନାଇଁ, I କାଣ୍ଟ, ଜାନଲ କି ନାଇଁ? ତ ଟାଇମ୍ ଦେଖ ଇନୁ, ତମେ ଟାଇମ୍ ଦେଖ, 3:10ରେ ମୁଇଁ ଭାତ୍ ଖାଉଛେଁ, ମାନେ ଭାବ। मेहनत କରୁଥିଲ ନା? मेहनत का फल मांस होता है, ଜାନଲ କି ନାଇଁ? ଦାଦନ ଖଟି ଯାଇଥିଲ କାଜି। मेहनत का फल मांस होता है ପରେ। ଇଟା ବବି ଏ ବାକି ଦିଶବାର ନାଇଁ ବୋ। ନାଇଁ, ମଜାକ କରୁଥିଲି, ମଜାକ କରବାର ମୋର୍ ହକ୍ ହେ, ଜାନଛ। ହକ୍ କିତା ବୋଲିକି ଜାନତା ମୁଇଁ ରଖୁ। ନାଇଁ, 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 ଠିକ୍, ଠିକ୍ କହୁଛ। ତ ତାମାନେ ତ ମୋର୍ ତାରିଫ କେବେ ବି ନାଇଁ କରସନ୍, କାଏଁଯେ କି ତାରିଫ କଲେ ଟିକେ ଆଟିଟ୍ୟୁଡ୍ ହେଇଯାଏସି ନା ଟୁକେଲ୍ ମାନଙ୍କର, ତ ସେଥିର୍ଲାଗି ତମେ ମାନେ ମତେ କମେଣ୍ଟରେ ଜଣାବ ମୋର୍ ବାଲ୍ଟା ଭଲ୍ ଦିଶୁଛେ କି ନାଇଁ। ପିଲାମାନେ ସବୁବେଲେ ଟୁକେଲ୍ ମାନଙ୍କୁ ମଖାର୍ ହେସନ୍। ତ ସେମାନେ ତ ଖାଇ ବସଲେନ ଫିଲହାଲ। ତ ମୁଇଁ ଏଛେନକା ଆମେ ଟିକେ ଯିମୁ ପାର୍ଲର, କାଏଁଯେ କି ୱାଶ୍ କରାବାର ଅଛେ, ଫେସ୍ ଷ୍ଟ୍ରେଟନିଂ କରାବାର ଅଛେ, ସେଥିର୍ଲାଗି ବୋଲି। ତ ମୁଇଁ ଏଛେନ୍ ଫଟାଫଟ ଟିକେ ମାନେ ତାର ଆଜି ଭାତ୍ ଭୁତା ଟିକେ, ଭାତ୍ ଟିକେ ବସେଇ ଦେସି, ମାଂସ ତ ଅଛେ, ଆଉ ଆସ୍ଲେ ଖାଲି ଦାଇଲ୍ ଟିକେ ବନାମି ରାନୀର୍ ଲାଗି, ହେଟା ତ କୁକର୍ ଥି ସିଝେଇ ଦେଲେ ହେଇଯାଏସି। ତ ଫଟାଫଟ ଫଟାଫଟ, ଆଉ ବର୍ତନ ଦେଖ କେତେ ପଡ଼ିଛେ ଯେ, ସବୁ ମାଜବାର ଅଛେ। କାଣା କରବ, ଟୁକେଲ୍ ମାନଙ୍କର କାମ୍ କେବେ ବି ନାଇଁ ସରସି ପୁରା। ଆଉ ଯେତେ କାମ୍ କର, ଘରେ କାମ୍ ଥିବା ହିଁ ଥିବା, ଥିବା ହିଁ ଥିବା, ଥିବା ହିଁ ଥିବା। ତ ଫଟାଫଟ ଫଟାଫଟ ଯାଏସି, କାମ୍ ପୁରା ସାରମି ଆଉ ରେଡି ହେଇକିରି ଫେର୍ ମୁଇଁ ବାହାରମି ପାର୍ଲର। ତ ଫିଲହାଲ ବର୍ତନ ଫର୍ତନ ମାଜି ସାରିଥିଲି, ପୁରା କ୍ଲିନ୍ ସାଫା, କିଚେନ୍ ପୁରା ସାଫା କରିଦେଲି। ଆଉ ଏଇଠି ଭାତ ଡବକୁଛେ, ହଜାରେ ରଖିଛେ, ଯଦି 1200 କରିଦେମି ବେଲେ ପାନିଟା ଓଭରଫ୍ଲୋ ହେଇଯିବା ପୁରା। ତ ଆର୍ ଦେଖ, ଇନୁ ପଙ୍ଖା, ଆରାମସେ ଇନୁ ବର୍ତନ ମାଜସି ମୁଇଁ, ପଙ୍ଖା ବାଜୁଥିସି, ହାୱା ଦଉଥିସି ପୁରା ଆରାମସେ। ଆଉ ଏଇଠି ଦେଖ, ଅଦେ ଆଧା ଘଣ୍ଟା ହେଇଗଲାନ, ଖାଉଛନ୍ ଯେ ଖାଉଛନ୍ ନ। ଆଉ ଏଇଠି ଆମର୍ ରାନୀ ଶୁଇଛେ ଆରାମସେ। ଆଜ୍ ମୁଇଁ ଶୁଇ ହିଁ ନାଇଁ ପାରଲି ଦୁଇପହରେ ଟିକେ ବି। ଆଉ ଏଇଠି ଦେଖ, କାଣା? ଏ ଭଗବାନ, पानी तो। अरे मुंह से बोला करो, इशारा करोगे तो हम कुछ और समझ जाऊंगी। ତ ଫିଲହାଲ ଆଜର ବ୍ଲଗ୍‌ଟା ମୋର୍ ଏତି ଥିଲା। ଯଦି ତମକୁ ମାନକୁ ଭଲ୍ ଲାଗବା ବେଲେ like, comment, share and subscribe କରବାକେ ନାଇଁ ଭୁଲ। ଫିର୍ ଥରେ ଭେଟମା ନେକ୍ସଟ ବ୍ଲଗ୍‌ରେ, तब तक के लिए ଜୟ ମା ସମଲେଇ।